ଫ୍ରେଣ୍ଡସ୍, ଜାନିଥିବେ ଆଜି ହେଲା ଅକ୍ଷି ତୃତୀୟା। ଅକ୍ଷି ତୃତୀୟାରେ କାଣା କରାଯାଏସି କି ପୂର୍ବ ପୁରୁଷମାନକେ ପାନି ରୁକାଯାଏସି। ଏ ବୁଆ, କାଇଁ ଯାଉଛୁ? ତ ଆଜି ଆମେ ବି ଫେନ୍ ରୁକାମୁ। ବାବୁ ଟିକେ ହରବର ହରବର ନେଉଛେ। ତ କେନ୍ ଲଗ୍ ଯିବୁ ରେ ବା, ବନ୍ଧ କେ? ଆଚ୍ଛା, ବନ୍ଧ କେ ଯିମୁ। ବନ୍ଧରେ ଟିକେ ଆମେ ପାନି ରୁକାମା। କାଣା ଡଗରେ ସେ ହଉଛୁ ତ? ଚାଲ ରେ, ଜଲଦି ଚାଲ। ଟିକେ ପୂଜା ପାଠ ଟିକେ କରବୁ ତ। ଚାଲ, କିଏ କରଛୁ? ହଁ, ତୁଇ ବଡ଼ ପୂଜାରୀ, ତୁଇ ସିନା କରବୁ। ତ ଫେନ୍ ଚାଲ, ବନ୍ଧ ପାଖେ ପହଞ୍ଚି ଯିମା, ତାପରେ ଦେଖା ହବା। ତ ଇଟା ଆପଣମାନେ ଦେଖିପାରୁଥିବେ, ଇଟା ଲୋକମାନେ ତାଙ୍କର ପିତୃ ପିତାକେ ଇଟା ପାନି ରୁକାବା ଲାଗନି ଆସିକିନା ବନ୍ଧରେ ଫ୍ରେଣ୍ଡସ୍, ଇଟା ସବୁ ଜମା ହେଇଗଲେ ନା। ବର୍ତ୍ତମାନ ସେମାନେ ପୂଜା କରୁଛନ୍। ଦେଖନ୍, ଇ ପୂଜା ସରଲା ପରେ ବସିଛନ୍। ଦେଖନ୍, ପୂଜା ସରଲା ପରେ ସେମାନେ ଯେ ଯାର ପିତୃ ପିତାକେ ପାନି ରୁକାବେ। ତ ଇଟା ବର୍ତ୍ତମାନ ଆମରଟା ଷ୍ଟାର୍ଟ ହେଇଗଲା, ଆମର ପୂଜା ଚାଲିଛେ, ଦେଖିପାରୁଥିବେ। ତ ଫ୍ରେଣ୍ଡସ୍, ମେନଲି ଅକ୍ଷୟ ତୃତୀୟାଟା, ତ ମେନଲି ଫ୍ରେଣ୍ଡସ୍, ଅକ୍ଷୟ ତୃତୀୟାଟା ବୈଶାଖ ମାସର ଶୁକ୍ଲ ପକ୍ଷ ତୃତୀୟା ତିଥିକେ ଅକ୍ଷୟ ତୃତୀୟା ବୋଲିକିନା କୁହାଯାଏସି। ବିଶେଷ କରିକିନା ଇ ଯେନ୍ ଅକ୍ଷୟ ତୃତୀୟାକେ ଓଡ଼ିଶାକେ ବେଶୀକିନା ଓଡ଼ିଶାର ଲୋକ୍ ପ୍ରାଧାନ୍ୟ ଦେସନ୍। କାଏଁ କି ଓଡ଼ିଶା ଗୁଟେ କୃଷି ପ୍ରାଧାନ୍ୟ ମାନେ ଆମର ରାଜ୍ୟ ହେ। ସେଥିର୍ କାଜେ ଇ ଦିନକେ କୃଷକ ଦିବସ ବୋଲିକିନା ବି କୁହାଯାଏସି। ତ ମେନଲି ଫ୍ରେଣ୍ଡ ଜାନିଛନ୍, ଆଜିଠାରୁ ହିଁ ଇ ଯେନ୍ କୃଷି କାର୍ଯ୍ୟ ଆରମ୍ଭ ହେସି। ଆର୍ ଇ ଦିନରେ କୃଷକ ମାନେ କାଣା କରସନ୍ କି ତାଙ୍କର ଗାଁର ଦେବୀ ଦେବତା ମାନକେ ପାଖରେ ନୂଆ ଧାନକେ ପୂଜା କରିକିନା ଜମିରେ ନେଇକିନା ପକାସନ୍। ଆରେ ତାର୍ ସାଙ୍ଗେ ହଲ୍ ନଙ୍ଗଲ ବି କରସନ୍, ଆଉ ତାର୍ ସହିତ ବି ଧରିତ୍ରୀ ମାତାକେ ପୂଜା କରିକିନା ଆଶୀର୍ବାଦ ଭିକ୍ଷା ବି କରସନ୍। କାଏଁ କି ବର୍ଷରେ ଆରମ୍ଭ ହେସି ଇ ଦିନରେ, ତ ଧାନ ଚଉଲ ଭଲ୍ ହଉ ବୋଲିକିନା ସେମାନେ ପୂଜା ବି କରସନ୍। ଆର୍ ଆପଣମାନେ ଭଲସେ ଜାନିଥିବେ, ଯେନ୍ଟା କି କୃଷକର ଦୁଃଖ କଷ୍ଟ କାଣା ଭଲସେ ଜାନିଛନ୍। ସେ ଯଦି ବର୍ଷ ସାରା ଯଦି ଖଟବା, ବର୍ଷ ସାରା ଯଦି ପରିଶ୍ରମ କରବା, ବେଲେ ଯାଇକିନା ସେ କିଛି ମାନେ ଚାଷରୁ ଅମଲ କରିକିନା କିଛି ଲାଭ ପାଇପାରବା ଆର୍ ନିଜର ପରିବାର ସେ ପୋଷିବାର, ଆପଣମାନେ ଭଲସେ ଜାନିଛନ୍। ଆଉ ଗୁଟେ ଜିନିଷ୍ କାଣା କି ଫ୍ରେଣ୍ଡସ୍, ଇ ଅକ୍ଷୟ ତୃତୀୟା ଦିନକେ ବହୁତ ଶୁଭ ବୋଲିକିନା କୁହାଯାଏସି। ଆଉ ଇ ଦିନରେ ବହୁତ ଲୋକମାନେ ଶୁଭ କାର୍ଯ୍ୟମାନେ ବି କରସନ୍। ଆଉ କାଣା କି ଫ୍ରେଣ୍ଡସ୍, ଆଗରୁ ଇନ ଚଲି ଆସିଛେ ପ୍ରଥା ହିସାବରେ, ତ ଇ ଅକ୍ଷୟ ତୃତୀୟାରେ କାଣା କରସନ୍ କି ଲୋକମାନେ ନିଜର ପିତୃ ପିତାକେ ବର୍ଷକେ ଥରେ ଖାଦ୍ୟ ଆଉ ପାଣି ଦେସନ୍, ଯେନ୍ଟା କି ଆପଣମାନେ ଦେଖିପାରୁଥିବେ ପୁରା ଭିଜୁଆଲି, ମାନେ ଏଇଟା ଦେଖିପାରୁଥିବେ, ଖାସି ହେଇଯାଉଛି। ତ ଭିଜୁଆଲି ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଖାଦ୍ୟ ଆଉ ପାଣି ଦିଆଯାଉଛି। ତ ଏଇଟା ଦେଖିପାରୁଥିବେ, ଲୋକମାନେ ବି ସମସ୍ତେ ଇନ ଆସିକିନା ନିଜେ ତାଙ୍କର ପୂଜା ସରେଇ ଦେଲେ। ଖାଦ୍ୟ ଏ ଦେଖୁନ୍, ଏ ହାଣ୍ଡି ଭିତରେ ଏଇଟା ଖାଦ୍ୟ ମିଶା ହେଇଛେ, ମିଶେଇକିନା ଖାଦ୍ୟ ଆଉ ପାଣି ମିଶେଇକିନା ଏଟା ସମସ୍ତେ ତାଙ୍କର ପିତୃ ପିତାକେ ଏଇଟା ପାଣି ରୁକଉଛନ୍, ଯେନ୍ଟା କି ଛୋଟରୁ ବଡ଼ ତକ ଆସିକିନା, ଯେନ୍ଟା କି ଜେଣ୍ଟସ୍ ଲୋକମାନେ ଆସିକିନା ଇ ତାଙ୍କର ପିତୃ ପିତାକେ ପାଣି ରୁକଉଛନ୍। ଆପଣମାନେ ଦେଖିପାରୁଥିବେ ପୁରା ଭିଜୁଆଲ ଯେନ୍ଟା କି ମାନେ ମୁଇଁ ଦେଖଉଛେଁ। ତ ଆଜିକାଲି ଲୋକ୍ କାଣା ହେଲା ଫ୍ରେଣ୍ଡସ୍, ଇଟା ଆଗରୁ ବହୁତ କରୁଥିଲେ, କିନ୍ତୁ ଏବେ କାଣା କି ଦୁନିଆ ଚେଞ୍ଜ ହେଇଗଲା ନା, ଧୀରେ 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 ସବୁ ଯାକ ସିଷ୍ଟମଟା ଚେଞ୍ଜ ହେଇଯାଉଛେ। ଚେଞ୍ଜ ହେବାର ଦ୍ୱାରା ଏବେ ଲୋକ୍ ବି ଭୁଲି ଯାଉଛନ୍ ଆଗର ଯେନ୍ ଚଲଣି ପ୍ରଥାକେ, ଆଉ ଇ ଜିନିଷ୍ ମାନେ ବି ଧୀରେ ଧୀରେ ଲୋପ ପାଇବାରେ ହେଇଗଲା ନା, ଯେନ୍ଟା କି ଏବେ ଗାଁ ମାନକରେ ଟିକେ ଅଛେ, କିନ୍ତୁ ଆପଣ ଟାଉନ ମାନକେ ଯିବେ, ଇ ଜିନିଷ୍ ଆଉ ଦେଖି ନାଇଁ ପାରନ୍, ବୁଝିପାରିଲେ ତ? ଇଟା ଆଗରୁ ଚଲି ଆଇଛେ। ଦେଖୁଛନ୍, ଆପଣମାନେ ଭିଜୁଆଲି ଦେଖିପାରୁଥିବେ, କେଡ଼େ କେଡ଼େ ଛୁଆମାନେ ଆସିକିନା ଏନ ପାଣି ରୁକୁଛନ୍ ତାକର ପିତୃ ପିତାକେ, ବୁଝିପାରିଲେ? ଦେଖୁନ୍ ଆପଣ ପୁରା ଭିଜୁଆଲ। ଚାଲ, ଚାଲ, ହେଲା କେତେ, ଚାଲ। ହେଲା ନା, ଚାଲ, କମ୍ ରୁକୁଛୁ। ଫ୍ରେଣ୍ଡ, ଦେଖିପାରୁଥିବେ, ଏଇଟା ଆମର୍ ପୂଜା ଚାଲିଛେ। ତ ଆମର୍ ବି ପିତୃ ପିତା ତ ଅଛନ୍ ନା, ତ ଚାଲନ୍ ଆମେ ବି ଟିକେ ଆମର୍ ପିତୃ ପିତାକେ ପାଣି ରୁକାମା। ଦେଖିପାରୁଥିବେ, ଯିମା ବନ୍ ଭିତରେ ଆଗେ କାଣା କର୍ମା, ପାଏନ୍ ବୁଡ଼ମା, ବୁଡ଼ବା ସାଙ୍ଗେ ହାଣ୍ଡିକେ ବୁଡ଼ାମା। ହାଣ୍ଡିକେ ବୁଡ଼େଇକିନା ସେନୁ ପାଣି ଉଠେଇକିନା ଆମେ ଖନ୍ଦରେ ଲଦିକିନା ଆନିକିନା ଏନ ପାଣି ରୁକମା। ଚାଲନ୍, ଏଇଟା ଆମର କାକା ତାଙ୍କର ପାଣି ରୁକି ଦେଇ ସାରଲେ। ତ ବର୍ତ୍ତମାନ କାଣା କର୍ମା, ମୁଇଁ ଦେଖିପାରୁଥିବେ ବନ୍ଧ ଭିତରକେ ପୁରା ପଲେଇ ଯାଇଛେଁ, ବୁଝିପାରିଲେ? ବନ୍ଧ ଭିତରକେ ଯେ ହେନୁ ପାଣି ଉଠାମା, ପାଣି ଉଠେଇକିନା ଆନିକିନା ଇନ ରୁକାମା। ଆପଣମାନେ ଦେଖୁଥିଅନ୍ ଭିଜୁଆଲ ପୁରା। ଚୁପ୍ ଆଜ୍ଞା ତ ବୋଲୁନ୍। ହଁ, ଜଲଦି ଚାଲନୁ ତମେ ବି। ବର୍ତ୍ତମାନ ଫ୍ରେଣ୍ଡସ୍, ଆମର ପାଣି ରୁକାବାଟା ସରିଗଲା। ଆପଣମାନେ ଦେଖିପାରୁଥିବେ, ଅଲରେଡ଼ି ଆମେ କାକା, ଦାଦା, ଏଇଟା ଆମର ପୁତୁରା ମାନେ ଆମେ ଅଲରେଡ଼ି ବନ୍ଧରୁ ବାହାରି ଗନୁ। ଏଇଟା ଦେଖୁଛନ୍ତି, ବାବୁ ପଛଆଡ଼େ ବୋହିକିନା ଯାଉଛନ୍। ଏଇଟା ଯାଇକିନା ତୁଳସୀ ଚଉରାରେ ପାଣି ରୁକା ହେବା। ଆମେ ଇନୁ ରାସ୍ତାକେ ବାହାରି ଗନୁ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମର ଏଇଟା ତୀର୍ଥ ପାଣି ରୁକବାଟା ସରଲା। ତ ଏବେ ଆମେ ସବୁ ଘରକେ ଯାଉଛୁ। ତ ଦେଖିପାରିଲେ, ଇଆଡ଼େ ଚାଲିଛନ୍। ତ ଇ ବ୍ଲଗ୍କେ ଇନ ଏଣ୍ଡ କରୁଛେଁ, ଫିର୍ ନେକ୍ସଟ ବ୍ଲଗ୍ରେ ଦେଖାବା। ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।